ସାର୍ବଜନୀନ ଦୁର୍ଗା ପୂଜା କମିଟିର ଉପସ୍ଥିତ ସମସ୍ତ ସଭ୍ୟବୃନ୍ଦ ଏବଂ ଆଜିର ଉପସ୍ଥିତ ପ୍ରିଣ୍ଟ ମିଡ଼ିଆ, ସୋସିଆଲ ମିଡ଼ିଆ ଏବଂ ଆମର ସାମ୍ବାଦିକ ଭାଇମାନେ, ସମସ୍ତଙ୍କୁ ଆଜି ଏହି ମିଟିଂକୁ ଆମେ ସ୍ୱାଗତ କରୁଛୁ ସାର୍ବଜନୀନ ଦୁର୍ଗା ପୂଜା ତରଫରୁ। ଆପଣମାନଙ୍କର ଯେହେତୁ ଗୋଟେ ବହୁତ ବଡ଼ ପ୍ରୋଗ୍ରାମ ଏଇଟା ହଉଛେ, ସମସ୍ତଙ୍କର ଆପଣମାନଙ୍କର ସହଯୋଗ ନିହାତି ଦରକାର ହେ। ଆପଣମାନେ ହଉଛନ୍ ଗଣତନ୍ତ୍ର ଚତୁର୍ଥ ସ୍ତମ୍ଭବାନ। କେନ୍ସିଟା ଜିନିଷ ଯଦି ଭୁଲ ଭଟକା ହଉଛେ, କେନ୍ସି ଡିପାର୍ଟମେଣ୍ଟରୁ ଭୁଲ ହଉଛେ, କେନ୍ସି ଆଉ କାହାର ଦ୍ୱାରା ଭୁଲ ହଉଛେ, ଆପଣମାନେ ତାଙ୍କୁ ଚେତଉଛନ୍ ଆଉ ସେଟା ଇମିଡ଼ିଏଟଲି ସଲ୍ଭ ହଉଛେ। ଆମେ ପଦମପୁରରେ ବି ଦେଖିକିରି ଆସୁଛୁଁ। ହେଥିର୍ଲାଗି ଆପଣମାନଙ୍କର ସହଯୋଗ ଇ ଭଲ୍ କରି ପୂଜା କରବାରେ ନିହାତି ଦରକାର ହେ ବୋଲିକିରି ଆମେ ସମସ୍ତେ ଉପଲବ୍ଧି କରୁଛୁଁ। ଆଉ ଆମର୍ ଯେନ୍ ଦୁର୍ଗା ପୂଜା ଅଛେ, ଏଟା ରଞ୍ଜିତା ନାଁରେ ଏ। ଦୀର୍ଘ 200 ବରଷ ହେବାନ ଇ ଦୁର୍ଗା ପୂଜା ଏନ ଚାଲି ଆସିଛେ। ପ୍ରଥମେ ଏଇଟା ରାଜା ରାଜୁଡ଼ା ବାଲେ ତାଙ୍କର ପୂଜା କରୁଥିଲେ। ସେମାନେ ଗଲା ପରେ ପଦମପୁରେ ଆମର୍ ନାଗରିକମାନେ ସେଟା ଇନିସିଏଟିଭ୍ ନେଇକିରି ଦୁର୍ଗା ପୂଜା କରୁଛନ୍। ସବୁଥିରୁ ବଡ଼୍ କଥା ହେଲା, ପଦମପୁରରେ ଗୁଟେ ହିଁ ଦୁର୍ଗା ପୂଜା ହଉଛେ, ଆଉ ସେଟା ରାଜବାଟୀରେ ହିଁ ହଉଛେ। ଏଇଟା ଗୋଟେ ବଡ଼ ଉପଲବ୍ଧି ହେ ପଦମପୁର ଲାଗି। ସମସ୍ତେ ଜାନିକି ଥାଉନ୍, ଆମର ଇନ ଅନ୍ୟ ଜାଗାମାନଙ୍କର ବାଗିର୍ ପାଞ୍ଚଟା 10ଟା ପୂଜା ନାଇଁ ହେବାର୍। ଆମେ ସମସ୍ତେ ଡେଡିକେଟେଡ୍ ଆଉଁ ଖାଲି ଗୁଟେ ଦୁର୍ଗା ପୂଜା ଲାଗି, ସେଟା ହଉଛେ ପଦମପୁର ରାଜବାଟୀରେ ହେବା, ଆଉ ସେଟା ସାର୍ବଜନୀନ ଦୁର୍ଗା ପୂଜା। ଇ ବର୍ଷ ଆମର ସାର୍ବଜନୀନ ଦୁର୍ଗା ପୂଜା ଯେନ୍ କରାହେଇଛେ, ତାର୍ ଲାଗି ବିଭିନ୍ନ ସାଂସ୍କୃତିକ କାର୍ଯ୍ୟକ୍ରମ ମାନେ କରାହେଇଛେ, ଆଉ ତାର୍ ଯେନ୍ ଆମର ପୂଜାର ଯେନ୍ ପ୍ରୋଗ୍ରାମ ମାନେ ବି ଅଛେ, ସେଟାକେ ନେଇକିରି ମୁଇଁ ଟିକେ ଆପଣମାନଙ୍କୁ ସମ୍ୟକ ଧାରଣା ଦେଇ ଦଉଛେଁ। ଆମର ଇଥରର ପୂଜା ଆରମ୍ଭ ହେବା 9/10/2024 ବୁଧବାର ଷଷ୍ଠୀ ଦିନ, ଯେନ୍ ଦିନ କି ବିଲ୍ୱବରଣ, ଖଣ୍ଡାଧୁଆ, ଜଳାଧିବାସ, ଅଖଣ୍ଡ ଦୀପ ପ୍ରଜ୍ୱଳନ, ଦେବୀଙ୍କ ଚକ୍ଷୁଦାନ ହେବା। ସନ୍ଧ୍ୟା 4 ଘଣ୍ଟାରୁ ଆମର ପୂଜା ଆରମ୍ଭ ହେବା, 9 ତାରିଖ ସନ୍ଧ୍ୟା 4 ଘଣ୍ଟା, ବୁଧବାର ଦିନ। 10 ତାରିଖ ମହାସପ୍ତମୀ, ଦେବୀଙ୍କ ମହାସ୍ନାନ, ଚଣ୍ଡୀପାଠ, ହୋମ ହେବା। 11 ତାରିଖ ଦେବୀଙ୍କ ମହାସ୍ନାନ, ଚଣ୍ଡୀପାଠ, ସନ୍ଧି ପୂଜା, କୁଷ୍ମାଣ୍ଡ ବଳିଦାନ। ଇଟା ହେବା ଦିନ 12ଟା 18 ମିନିଟ୍ରେ। ଆମର ଯେନ୍ ବଳି ପ୍ରଥା ଅଛେ ଇନ, ଆବହମାନ କାଳରୁ ଚଳି ଆସିଛେ, ସେଟା ଦିନ 12 ବଜେ ଆରମ୍ଭ ହେବା। 12 ତାରିଖ ନବମୀ, ଦେବୀଙ୍କ ମହାସ୍ନାନ, କୁମାରୀ ପୂଜା ଓ ଆଳତୀ ହେବା। 13 ତାରିଖ ଅପରାଜିତା ହୋମ ଆଉ ପୂର୍ଣ୍ଣାହୁତି ଦିଆଯିବା ସକାଳର 7:30 ଘଣ୍ଟାରେ। ଆପଣମାନଙ୍କୁ ରିକ୍ୱେଷ୍ଟ ହେ, ଆପଣମାନେ ସମସ୍ତେ ଇ ପୂଜାରେ ଯୋଗଦାନ କରୁନ୍ ଆଉ ଇ ପୂଜାକେ ସାଫଲ୍ୟ କରୁନ୍। ଆମର ଇଥରର୍ ସାଂସ୍କୃତିକ କାର୍ଯ୍ୟକ୍ରମ ମାନେ ଯେନ୍ଟା ଅଛେ, ଆମର ଷଷ୍ଠୀ ଦିନ ମା ତାରିଣୀ ଦଣ୍ଡ ନୃତ୍ୟ ଆଉ ମା ଦୁଇଟା ପ୍ରୋଗ୍ରାମ ଅଛେ ଷଷ୍ଠୀ ଦିନ, ଯେନ୍ଟା କି ଦଣ୍ଡ ନୃତ୍ୟଟା ଇନ ହେବା ଆମର ରାଜବାଟୀ ସାମ୍ନାରେ, ଆଉ କୃଷ୍ଣଗୁରୁଟା ଯେନ୍ଟା ହେବା ସେଟା ବେହୁରିଆ ଛକରେ ହେବା ବୋଲିକିରି ଆମର ପ୍ଲାନିଂ ଅଛେ। ଆମର ମେନ୍ ମୋଟୋ ହଉଛେ ଲୋକ କେନ୍ତିକରି ଆସୁନ୍, ଲୋକ କେନ୍ତିକରି ଏନ୍ଜୟ କରୁନ୍, ଲୋକ ଦେଖୁନ୍, ଆଉ ଗୁଟେ ଯେହେତୁ ଦଶହରା ଆମେ ଗୁଟେ ପୂଜା କରୁଛୁଁ, ସମସ୍ତେ ଉପଭୋଗ କରୁନ୍ ଇ ଜିନିଷଟାକେ ବୋଲିକିରି ଆମର ଡିଫରେଣ୍ଟ ଟାଇପ୍ସ ଅଫ୍ ଆମେ କାର୍ଯ୍ୟକ୍ରମ ରଖିଛୁଁ। ସପ୍ତମୀ ଦିନ ରାମଲୀଳା ନାଟ୍ୟାଭିନୟ ହେବା। ରାମଲୀଳା ଆମର ନାଟ୍ୟାଭିନୟ ହେବା, ସପ୍ତମୀ ଦିନୁ ଷ୍ଟାର୍ଟ ହେବା, ଯେନ୍ଟାକି ସପ୍ତମୀ, ଅଷ୍ଟମୀ, ନବମୀ, ଦଶମୀ ହେବା। ଆମର୍ ରାବଣ ଯେନ୍ଟାକି ଅଛନ୍, ତାଙ୍କର୍ ରଥରେ ସେ ନଗର ପରିକ୍ରମା କରବେ। ଆଉ ଇ ଜାଗାରେ ରାତିର୍ 11 ବଜେ ତକ୍ ତାଙ୍କର୍ ଅଭିନୟ କରବେ ବୋଲିକିରି ଆମେ ପ୍ରୋଗ୍ରାମ ରଖିଛୁଁ। ତାପରେ ସେଦିନ ଷ୍ଟାର ଡ୍ୟାନ୍ସ ଗ୍ରୁପ୍ କଟକର ଗୁଟେ ପ୍ରୋଗ୍ରାମ ଅଛେ ଇନ ଆମର୍ ରାଜବାଟୀ ସାମ୍ନାରେ। ତାପରେ 11 ତାରିଖ ବି ରାମଲୀଳା ହେବା, ଯେନ୍ତା ଯେନ୍ତା ହେସି ସବୁଥର, ସବୁଦିନ ହେବା ବୋଲିକିରି। ତାପରେ ପଞ୍ଚବାଦ୍ୟ ସାଂସ୍କୃତିକ ଅନୁଷ୍ଠାନ ସମ୍ବଲପୁର ତରଫରୁ ଏଇଟା ଗୁଟେ ପ୍ରୋଗ୍ରାମ ଅଛେ। ହୀରାଖଣ୍ଡି କଳା ପରିଷଦ ଅତାବିରା ତରଫରୁ ଏଇନ ଗୁଟେ ପ୍ରୋଗ୍ରାମ ଅଛେ ସନ୍ଧ୍ୟାବେଳେ। ଏଇଟା ସବୁ ଆଏ 11 ବଜେ ଭିତରେ, 11, 11:30 ବଜେ ଭିତରେ। ଦିବ୍ୟରୂପା କଳା ପରିଷଦ ବରଗଡ଼ରୁ ଗୁଟେ ପ୍ରୋଗ୍ରାମ ଅଛେ ଏଇନ, ସବୁ ଡ୍ୟାନ୍ସ ଗ୍ରୁପ ମାନେ ଆନ୍। ଆଉ ରାତିରେ ମା ଦୁର୍ଗା ମହିଳା ଦଣ୍ଡନୃତ୍ୟ ହେବା ଇନ ରାଜବାଟୀ ସାମ୍ନାରେ 11 ବଜେ ପରେ ସକାଳ ତକ୍। ତାପରେ 12 ତାରିଖରେ ଆମର ସେଇ ରାମଲୀଳା ହେବା ଓ ସମ୍ବଲପୁରୀ ନୃତ୍ୟ ଯେନ୍ଟା ଅଛେ, ସେଥିରେ ବିଷ୍ଣୁପ୍ରିୟା କଳା ପରିଷଦ ତୁଷରା, ଢୋଲ ମହୁଲି କଳା ପରିଷଦ ବଲାଙ୍ଗୀର, କୁରେଫୁଲ ସାଂସ୍କୃତିକ ଅନୁଷ୍ଠାନ ଅତାବିରା, ଇଟା ସନ୍ଧ୍ୟାବେଲେ ଇନ ହେବା ରାଜବାଟୀ ସାମ୍ନାରେ। ତାପରେ ମା ଲକ୍ଷ୍ମୀ ଦଣ୍ଡନୃତ୍ୟ ହେବା ରାତି। ମା ଲକ୍ଷ୍ମୀ ଦଣ୍ଡନୃତ୍ୟ ଯେନ୍ଟା ଅଛେ, ସେଟା ବି ଆମର୍ ମହିଳା ଦଣ୍ଡନୃତ୍ୟ ଆଏ, ଆଉ ସେଟା ରାତି ହେବା 11 ବଜେ ପରେ ସକାଳ ତକ୍। ସେଇଦିନ ନବମୀନ ଆମର୍ ଫିଲ୍ଡରେ, ଆମର୍ ଆରଭି ସ୍କୁଲ ପଡ଼ିଆରେ ଆମର ଗୁଟେ ଖୁସି ମେଲୋଡି ସମ୍ବଲପୁରର ଗୁଟେ ସମ୍ବଲପୁରୀ ଅର୍କେଷ୍ଟ୍ରା ଅଛେ। ସନ୍ଧ୍ୟା ସେଟା 8ଟାରୁ ଆରମ୍ଭ ହେଇକିରି 8, 10, 11 ବଜେ ତକ୍ ସେନ ଚଲବା। 13 ତାରିଖ ଦଶମୀ ଦିନ ଆମର୍ ରାମ ରାବଣ ଶୋଭାଯାତ୍ରା ଯେନ୍ଟା ହେବା, ହେବା, ଚାନ୍ଦମାରି ପ୍ରସେସନ୍ ହେବା, ଯେନ୍ଟା ଆପଣମାନେ ଜାନିଛନ୍ ରଞ୍ଜିତା ନାଁରେ ଯେନ୍ ଫେମସ୍ ଆଏ। ଆମର୍ ସେଥିର୍ ଲାଗି ଆମେ 15ଟା ଦଲ୍ ଠିକ୍ କରିଛୁଁ, ଡିଫରେଣ୍ଟ ପ୍ରସେସନ୍ ମାନଙ୍କୁ ଆମର୍ ଶୋଭା ବଢ଼ାବାର୍ ଲାଗି ବୋଲିକିରି। ସେଇ ଦିନର ପ୍ରୋଗ୍ରାମ ହଉଛେ ମା ଦୁର୍ଗା ମହିଳା ଦଣ୍ଡ ନୃତ୍ୟ ହେବା, ମା ଲକ୍ଷ୍ମୀ ଦଣ୍ଡ ନୃତ୍ୟ ହେବା ଅଲଗା ଜାଗାରେ ଗୁଟେ, ଆଉ ରାବଣ ପୋଡ଼ି ଓ ଆତସବାଜି ହେବା ସନ୍ଧ୍ୟା 6ଟା 30 ମିନିଟ୍ରେ ଆମର ଅଶୋକ ପଡ଼ିଆରେ, ଆଉ ଷ୍ଟ୍ରିଙ୍ଗ ଅର୍କେଷ୍ଟ୍ରା ଭୁବନେଶ୍ୱରର ଗୁଟେ ଅର୍କେଷ୍ଟ୍ରା ହେବା ସେନ ଆମର ଅଶୋକ ପଡ଼ିଆରେ, ଅଶୋକ ପଡ଼ିଆ ତ ନାଇଁ, ରାଜବାଟୀ ପଡ଼ିଆ, ଆରଭି ସ୍କୁଲ ପଡ଼ିଆରେ। ଇଟା ହଉଛେ ଆମର ଟୋଟାଲ ପ୍ରୋଗ୍ରାମ ଆଏ। ଆଉ ଆମେ ଚେଷ୍ଟା କରୁଛୁଁ, ଆଉ ଗୁଟେ ଅପେରା ଆମର ସେଟିଂ ଚାଲିଛେ ଏତ୍କି ବେଲ୍ ତକ୍, ଯଦି ହେଇପାରବା ବେଲେ ଅପେରା ହେଇପାରେ, ଯଦି କ୍ୟାନସେଲ୍ ହେବା ବେଲେ କହି ନାଇଁ ହୁଏ। ଗୁଟେ କଳାକୁଞ୍ଜ ପାର୍ଟିରେ ଠିକ୍ କରିଦିଆ ହେଇଛେ, ଯେନ୍ଟା ଟାଉନ କ୍ଲବର ବ୍ୟାକ୍ ସାଇଡ୍ରେ କଳାକୁଞ୍ଜ ହେବା, ସେଟା ବି ଷଷ୍ଠୀ, ସପ୍ତମୀ, ଅଷ୍ଟମୀ, ନବମୀ, ଦଶମୀ, ପାଞ୍ଚ ଦିନ ସେ ପ୍ରୋଗ୍ରାମ ଅଛେ। ସେଟା ଗାଁ ଗହଳିର ଲୋକମାନଙ୍କରନୁ ନେଇକିରି, ଛୋଟ ଛୁଆମାନଙ୍କରନୁ ନେଇକିରି, ପଦମପୁରର ଜନସାଧାରଣଙ୍କୁ ନେଇକିରି ଯେନ୍ ସେଟା ଗୁଟେ ପ୍ରୋଗ୍ରାମଟେ କରାହେଇଛେ, ସେଟା ବହୁତ ଆକର୍ଷଣୀୟ କରାକିରି କରାହେଇଛେ। ସେଥିରେ ରାମାୟଣର ବି ଅଛେ, ମହାଭାରତର ବି ଅଛେ, ନୃସିଂହ ଅବତାର ବି ଅଛେ, ଶିବଙ୍କର ବି ସେଥିରେ ପ୍ରୋଗ୍ରାମ ଅଛେ, ବହୁତ ଗୁଡ଼ାଏ ସେଥିରେ ପ୍ରୋଗ୍ରାମ ଅଛେ। ଆଉ ଆମେ ଆଶା କରୁଛୁଁ ସେ ପ୍ରୋଗ୍ରାମକେ ଲୋକ ବହୁତ ଆନନ୍ଦର ସହିତ ଏନ୍ଜୟ କରିବେ ବୋଲିକିରି ଆମର ଆଶା ଅଛେ। ତ ଭାଇମାନେ, ଆପଣମାନଙ୍କୁ ସମସ୍ତଙ୍କୁ ରିକ୍ୱେଷ୍ଟ ଆଏ କି ଆପଣମାନେ ଆମର ଏଇ କାର୍ଯ୍ୟକ୍ରମରେ, ଆମର ଏଇ ପୂଜାରେ ସବୁ ବର୍ଷ ତ ସାହାଯ୍ୟ କରି ଆସିଛନ୍ ଆପଣମାନେ ଆଜ୍ ଦିନ ତକ୍, ଏଥର ବି ସମସ୍ତେ ସାହାଯ୍ୟ କରବେ। ଆଉ ଇ ପୂଜାକେ ଆମେ ସମସ୍ତେ ମିଶିକିରି କେତେ ଭଲ୍ କରି କରିପାରମା, ଆମର ସମସ୍ତଙ୍କର ଏଫର୍ଟ ଲାଗି ଦରକାର ଆଏ। ଆଉ ମୁଇଁ ଆପଣମାନଙ୍କୁ ଅଶେଷ ଅଶେଷ ଧନ୍ୟବାଦ ଦଉଛେଁ, ଆପଣମାନଙ୍କର ଆଜି ଇ ପ୍ରୋଗ୍ରାମରେ ଆସିକରି ଆମରମାନଙ୍କର ସାଙ୍ଗେ ଯୋଡ଼ି ହେଇଛନ୍, ଆମରମାନଙ୍କୁ ଏତ୍କି ସାହାଯ୍ୟ କରବାର୍ ଲାଗି ଆଗେଇ ଆସିଛନ୍, ସେଥିର୍ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଟ୍ରାଫିକ୍ ସମସ୍ୟା ଗୋଟେ ବହୁତ ଭୟଙ୍କର ହିସାବେ ହେସି, ଯେନ୍ଟାକି ସାଇକେଲ ଷ୍ଟାଣ୍ଡ, ଯେନ୍ଟାକି ଲୋକମାନେ ଗାଁରୁ ଦେଖି ଆସନ୍, ରଖବାର୍ ଲାଗି ବି ସୁବିଧା ନାଇଁ। ଆଜ୍ଞା। ତ ଟ୍ରାଫିକ୍ ବ୍ୟବସ୍ଥା ଆଉ ଷ୍ଟାଣ୍ଡ ବ୍ୟବସ୍ଥା ଉପରେ କମିଟି ତରଫରୁ କାଣା କାଣା ସବୁ ବ୍ୟବସ୍ଥା କରାଯାଇଛି? ଇଥର ଆମେ ସାଇକେଲ ଷ୍ଟାଣ୍ଡ କରବାର୍ ଲାଗି ଦୁଇଟା ଜାଗା ସିଲେକ୍ସନ୍ କରିଛୁଁ। ଗୁଟେ ଜାଗା ହଉଛେ ଆମର ଟାଉନ କ୍ଲବ୍ ସାମ୍ନାରେ ଯେନ୍ ଆମର ଚର୍ଚ୍ଚ ସାଇଡ୍ରେ ଯେନ୍ ଜାଗାଟେ ଅଛେ, ବ୍ୟାକ୍ ସାଇଡ୍ରେ, ଯେନ କି ତାମାନେ ସାମ୍ନାରେ ଆମର ଫୁଡ୍ ପାର୍କ ବାଗିର୍ ଅଛେ, ଫୁଡ୍ ମାନେ ବସୁଛେ, ତେଣୁ ତାର୍ ବ୍ୟାକ୍ ସାଇଡ୍ ଗୁଟେ ବଡ଼ ସ୍ପେସ୍ ଅଛେ, ସେଟାକେ ଆମେ ସଫା କରିକିରି ଗୁଟେ ଅଧେ ପିଲାଙ୍କୁ ଦେମୁ, ସେମାନେ ସାଇକେଲ ସେନ ରଖବେ, ଆଉ ସେଟାକେ ବାକି ସମସ୍ତେ ଦେଖି ଆଇବେ ଇଆଡ଼କେ ବୋଲିକିରି ଆମର ଗୁଟେ ପ୍ରୋଗ୍ରାମ ଚାଲିଛେ। ଇ ଭିତରେ ଆମର ଅଲରେଡ଼ି ସବ୍ କଲେକ୍ଟର ଆଉ ଏଡିଏମଙ୍କର ସାଙ୍ଗେ ଗୁଟେ ମିଟିଂ ହେଇ ସାରିଲାନ। ସେ ମିଟିଂରେ ଆମେ ପୋଲିସ ପର୍ସନାଲ ବି ସେଥିରେ ଯାଇଥିଲେ, ଆମର ଡିଏସପି ଆଉ ଆଇଆଇସି ମ୍ୟାଡ଼ାମ ବି ସେଥିରେ ଯାଇଥିଲେ। ଆମେ ତାଙ୍କୁ କହେଲୁ କି ପୋଲିସର ଯେନ୍ଟା ଆମର ଟ୍ରାଫିକ ନିୟମ ଯେନ୍ଟା ମାନେ ବି ଅଛେ, ଆଉ ଟ୍ରାଫିକ କଣ୍ଟ୍ରୋଲ ଯେନ୍ଟା କରବାର ଅଛେ, ଆମର ଯେନ୍ଟା ଭେଉରିଆ ଛକରୁ ଇଆଡ଼କେ ନୋ ଏଣ୍ଟ୍ରି ହେବାର କଥା, ତାର୍ ଲାଗି ସେମାନେ ବ୍ୟବସ୍ଥା କରବେ। ଆଉ ଯେନ୍ ଯେନ୍ ଜାଗା ମାନେ ଆମର ସେନ୍ସିଟିଭ୍ ଜାଗା ଏ, ସେ ଜାଗା ମାନକୁ କେନ୍ତା କି ସେମାନେ ଭଲ୍ କରି ମେଣ୍ଟେନ୍ କରବେ, ତାର୍ ବାବଦରେ ଆମେ ତାଙ୍କର ସାଙ୍ଗେ ଅଲରେଡ଼ି ଡିସ୍କସନ୍ କରିସାରିଛୁ। 2 ନମ୍ବର କଥା ହେଲା କି ଇଲେକ୍ଟ୍ରିକ୍ ବାଲେଙ୍କର ସାଙ୍ଗେ ବି ଡିସ୍କସନ୍ ହେଲା ସେନ। ଇଲେକ୍ଟ୍ରିକ୍ ବାଲେକୁ କହେଲୁ କି ଯେନ୍ ଯେନ୍ ଜାଗା ମାନେ ଅନ୍ଧାର ହେଲା ବାଗିର୍ ହଉଛେ, ଲାଇଟିଂର ବ୍ୟବସ୍ଥା ସେମାନେ କରବେ। ରୋଡ ଯେନ୍ଟା ଖରାପ ହେଇଛେ, ତାଙ୍କର ସାଙ୍ଗେ ଡିସ୍କସନ୍ କଲୁ ପିଡବ୍ଲ୍ୟୁଡି ବାଲେ ସାଙ୍ଗେ। ସେ ପିଡବ୍ଲ୍ୟୁଡି ବାଲେ ବୋଇଲେ କି ବର୍ଷା ଲାଗି ଆକ୍ଚୁଆଲି କାମ କରି ନାଇଁ ହେବାର୍, ନାହେଲେ ଆମେ ଅଲରେଡ଼ି କାମ କରୁଥିନୁ ବୋଲିକିରି। ତାଙ୍କୁ କହିଛୁଁ, ଯଦି ବର୍ଷା ବାଧକ ହଉଛେ କାମ କରବାର୍ ଲାଗି, ବୋଇଲେ କମ୍ ସେ କମ୍ ଟେମ୍ପରାରୀ ହେଲେ ଟିକେ ରୋଡକେ ସେ ଆମର ଜଗଦଲପୁର ରୋଡରୁ ଆରମ୍ଭ କରିକିରି ରଜାପଡ଼ା ତକ୍ ସେ ରୋଡକେ କେନ୍ତା କି ଟିକେ ଭଲ୍ କରି କରବେ, ତାଙ୍କର ସାଙ୍ଗେ ଆମେ ଇଟା ଅଲରେଡ଼ି ଡିସ୍କସନ୍ କରିଛୁଁ। ବାକି ରହେଲା ପାନୀୟ ଜଳ ବ୍ୟବସ୍ଥା, ପରିମଳର ବ୍ୟବସ୍ଥା, କେନ୍ତା କି ସଫା ସୁତରା ରହେବା, ତାର୍ ବାବଦରେ ସମସ୍ତଙ୍କର ସାଙ୍ଗେ ଆମର ଡିସ୍କସନ୍ ହେଇସାରିଛେ। ଆମେ ଆଶା କରୁଛୁଁ ସବୁ ଡିପାର୍ଟମେଣ୍ଟ ଆମର ସାଙ୍ଗେ ଭଲ୍ କରି କୋଅପରେସନ୍ କରବେ ଆଉ ଦୁର୍ଗା ପୂଜା ବହୁତ ଭଲ୍ କରି ହେବା। ଫୋର୍ ହ୍ୱିଲର ଆଉ ସିକ୍ସ ହ୍ୱିଲର ଲାଗି ସେଟା ସେମାନେ ଭେଁରିଆ ଛକରୁ ରିଜେନ୍ସି ସାଇଡ୍ ଆସିକିରି ଆମର ଯେନ୍ ରଜାପଡ଼ା ଓମେନ୍ସ କଲେଜ ସାଇଡ୍ରୁ ଆସିକି ସେମାନେ ପାଟନାଗଡ଼ ଯିବେ। ଆଉ ବାକି ସେ ସାଇଡ୍ରେ ତ ସେମାନେ ଯାଇପାରବେ, କିଛି ଅସୁବିଧା ନାଇଁନ, ସେଟା ଆମର ବ୍ଲକେଜ୍ କିଛି ନାଇଁନ। ତଥାପି ଆପଣମାନଙ୍କର ଟିକେ ଆପଣମାନେ ହାଇଲାଇଟ୍ସ କରବେ ଏଇ ଜିନିଷଟାକେ। ସେ କାଲିଠୁ ଅଲରେଡ଼ି ନୋ ଏଣ୍ଟ୍ରି ଗୁଟେ ଜୋନ୍ଟେ କରିଦେମା ଆମେ ବୋଲି କହୁଥିଲେ, ସକାଲର 8ରୁ ଦିନର 1 ତକ୍ ଆଉ ସନ୍ଧ୍ୟା 4ରୁ ରାତି 9 ବଜେ ତକ୍ ଆମେ ଯେତ୍କି ହେଭି ଭେହିକିଲ୍ ଆଉଛେ, ସବୁକେ ନୋ ଏଣ୍ଟ୍ରି କରିଦେମା, ଆଉ ତାପରେ ଛାଡ଼ମା ବୋଲିକିରି ତାଙ୍କର ସାଙ୍ଗେ ଆମେ କଥା ହେଇଛୁ।